ନମସ୍ତେ, ଜୟ ଜଗନ୍ନାଥ। ମୁଇଁ ବନ୍ଦିତା ନାୟକ। ବନ୍ଦିତା ନାୟକ ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ମୁଇଁ ବହୁତ ଭଲରେ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲରେ ଥିବେ। ଆଜି ଦେଖ, ପାଗ୍ କେତେ ସୁନ୍ଦର ହେଇଛେ, ପୁରା ଖରା ହେଇଛେ। ଆଉ ପାଗର କିଛି ଗ୍ୟାରେଣ୍ଟି ନାଇଁ ନା, କେତେବେଲେ ଖରା ହଉଛେ ତ କେତେବେଲେ ବର୍ଷା ହଉଛେ। ତ ଆଜି ସକାଲୁ ସକାଲୁ ମୁଇଁ କାଲି ବିରି ଚାଉଲ ବତୁରେଇଥିଲି। ଆଜି ସକାଲୁ ସକାଲୁ ଏଇଟା ମୋର୍ ବିରି ଚାଉଲ ବଟା ସବୁ ସରି ଯାଇଥିଲା। ମୁଇଁ ଚକଲି ବନେଇବାର ପ୍ରୋସେସରେ ଅଛେଁ। ତ ଏଇଟା ସେ ବେଟର, ତ ଏଇନ ବେଶୀ ଭଲିଆ ହେଇଯାଇଛେ, ତ ମୁଇଁ ଏଇନ ଟିକେ ପାଣି ପକେଇଦେଲି। ଆଉ ସକାଲୁ ମୋର୍ ଟିଫିନ ବନା ଷ୍ଟାର୍ଟ ହେଇଗଲା। ତ ଏଇ ବିରି ଚକୁଲି ମୁଇଁ ବନେଇଛେଁ। ବିରି ଚକୁଲି ସାଙ୍ଗନେ ମୁଇଁ ବନେଇଥିଲି ଚଟନି ଟମାଟରର। ଆଉ ଆମ ଘର ଫ୍ୟାମିଲି ସମସ୍ତଙ୍କେ ବହୁତ ପସନ୍ଦ ଲାଗ୍ସି ବିରି ଚକୁଲି। ଆଉ ଆପଣମାନକେ କାଣା ଏନ୍ତି ଚକୁଲି ଭଲ୍ ଲାଗ୍ସି, ପ୍ଲିଜ୍ ମତେ କମେଣ୍ଟ କରିକିନା ଜଣାବେ। ଆଉ ମୋର୍ ଚକୁଲି ବହୁତ ସଫ୍ଟ ହେଇଥିଲା ଆଉ ବହୁତ ଟେଷ୍ଟି ହେଇଥିଲା। ଦେଖିଲେ ଜାନି ହଉଛେ ନା, ପୁରା ଜାଲିଦାର ହେଇକିନା ସୁନ୍ଦର ହେଇଛେ। ତାପରେ ଦେଖ, ମୁଇଁ ପଲେଇ ଆସଲି ବାରିଆଡ଼େ। ବାରିଆଡ଼େ ବର୍ଷା ଦିନିଆ ବହୁତ ସୁନ୍ଦର ସୁନ୍ଦର ସବୁ ଫୁଲ ଫୁଟିଛେ। ଏଇଟା ହେଲା ନାଗଚମ୍ପା ଫୁଲ। ନାଗଚମ୍ପା ତ ପୁରା ଝୁପା ଝୁପା ଫୁଲ ଆଉଛେ ମୋର୍। ଆଉ ଏଇଟା ହେଲା ମନି ପ୍ଲାଣ୍ଟ। ମନି ପ୍ଲାଣ୍ଟର ପତର ଦେଖ, ପୁରା ହାତିକାନ ଏନ୍ତା ବଡ଼ ବଡ଼। ଆଉ ସେ ପତର ଏତେ ସୁନ୍ଦର ପୁରା ଗ୍ଲୋ କରୁଛେ, ସାଇନିଂ କରୁଛେ, ଚିକ୍ ଚିକ୍ କରୁଛେ। ପତର ପୁରା ଏତେ ସୁନ୍ଦର ଦେଖାଯାଉଛି, ବହୁତ ସୁନ୍ଦର ପୁରା ଗ୍ରୀନ ଗ୍ରୀନ ହେଇକିନା। ଆଉ ମନି ପ୍ଲାଣ୍ଟ ମତେ କାଢ଼ିକିନା ଫିକିବି ବୋଲି ଖୁବ୍ ଦିନୁ ଭାବୁଛେଁ, ବାକି ନିକେ ଲୋଭ ଲାଗୁଛେ ଯେ ମୁଇଁ ଫିକି ନାଇଁ ପାରବାର୍। ଆଉ ଗୋଲାପ ଗଛରେ ତ ବହୁତ ସାରା କଢ଼ ଆଉଛେ, ଟଗର ଫୁଲ ତ ପୁରା ଗଦା ଗଦା ଫୁଟୁଛେ। ଆଉ ଏଇଟା ହେଲା ଗୁଟେ ଲତା ଗଛଟେ, ବହୁତ ସୁନ୍ଦର ସୁନ୍ଦର ଛୋଟ ଛୋଟ ୟେଲୋ କଲରର ଫୁଲ ଫୁଟସି ଇନ। ଆଉ ପାଖେ ଅଛେ ମୋର୍ କାଲି ହଳଦୀ, ମୋର୍ ବାପା ଦେଇଥିଲେ। ଦେଖ, ଗଛ ବହୁତ ସୁନ୍ଦର କିନା ଫୁଟୁଛେ। ଆଉ ମନ୍ଦାର ଗଛରେ ତ ପୁରା ଭରି ଭରି ହେଇକିନା ପୁରା ରେଡ କଲର ମନ୍ଦାର ପୁରା ଭରି ଭରି ଫୁଲ ଆସୁଛେ। ଆଉ ମୁଇଁ ମୋର୍ ବାପା ଘରୁ ଆନିଥିଲି ଗୁଟେ ସ୍ଥଳପଦ୍ମ। ସ୍ଥଳପଦ୍ମ ପୁରା ଛୋଟଟା ହେଇଥିଲା, ତାକେ ଗଲା ବର୍ଷ ମୁଇଁ ଲଗେଇଥିଲି, ଗଲା ବର୍ଷ ଫୁଲ ଆସିଥିଲା, ଏ ବର୍ଷ ତ ବହୁତ ବଡ଼ ହେଇଗଲା ନା। ଆଉ ମୁଇଁ ନାଇଁ ଦେଖିଥାଇ, ସବୁ ପୁରା କାନ୍ଦି ସବୁ ଡାଲରେ ନିକେ ସବୁ କଢ଼ ଆସିଛି। ଏ ବର୍ଷ ଦଶହରା ମାସରେ ବହୁତ ସୁନ୍ଦର କିନା ଫୁଲ ଫୁଟବା। ଆଉ ଗୁଟେ କାନ୍ଦି ବି ଛାଡ଼ି ନି ହେବା, ସବୁ କାନ୍ଦିରେ ଏକା ନିକେ କଢ଼ ଫୁଲ ପୁରା ଭରି ଭରି କିନା ଆସିଛେ। ମୁଇଁ ତ ଦେଖିକିନା ଖୁଶ ହେଇଗଲି, ମୋର୍ ଆନଲାର ପୁରା ଲାଭ ହେଇଗଲା। ଆଉ ବହୁତ ସୁନ୍ଦର ହେଇଛେ। ଆଉ ଯିଏ ମାଗଲେ ବି ମୁଇଁ କଟିଂ କରିକିନା ଦେଇଦେବି। ମୋର୍ ପାଖେ ଯିଏ ମାଗଲେ ମୁଇଁ ଦେଇଦେବି। ଦେଖ, କେତେ ସୁନ୍ଦର ହେଇଛେ, ପୁରା କଢ଼ କେତେ ସୁନ୍ଦର ସୁନ୍ଦର ହେଇକିନା ଅଛେ। ଆଉ ଖରାରେ ପତର ପୁରା କଇଁଲି କଇଁଲି ପତର ପୁରା ଇଏ ହେଇଯାଉଛି, ମୋଡ଼ି ହେଇଯାଉଛି। ଆଉ ସବୁ କାନ୍ଦିରେ ପୁରା କଢ଼ ହେଇଛେ, ମତେ ଦେଖିକିନା ଏତେ ଖୁଶ ଲାଗଲା। ଆଉ ତାର୍ ତଲେ ଗୁଟେ ଅଛି ମୋର୍ ବାଇଗଣ ଗଛ। ବାଇଗଣ ଗଛରେ ଦେଖ, କେତେ ସୁନ୍ଦର ସବୁ ସୁତି କଷି ଆସିଛେ ତଲେ ଉପରେ। ଆଉ ବାଇଗଣ ଗଛରେ କେତେ ଚାଟି ହେଇଛେ ଦେଖ। ବାପରେ, ଜନ୍ତା ଚାଟି ପୁରା ଭରି ଭରି ହେଇଯାଇଛି ପୁରା, ମୋର୍ ହାତେ ଚାବି ଦେବାକେ ବେଲ୍ ନି। ଆଉ ତାର୍ ପାଖେ ଅଛି ଗୁଟେ ମିର୍ଚା ଗଛ, ଲଙ୍କା ଗଛ, ଆଉ ସେନ ଫୁଲ ବି ଫୁଟୁଛେ, ଆଉ ପୁରା ମରିଚ କେତେ ପୁରା ଫଲିଛେ ଦେଖ। ଆଉ ମତେ ହସା ଲାଗଲା କେଥିର୍ ଲାଗି, ଏଇ ମରିଚ ଉପର ଆଡ଼କେ ମୁହଁ କରିକିନା ଫଲିଛେ। ହେଥିଲାଗି ମତେ ଦେଖିକିନା ବହୁତ ହସା ଲାଗଲା। ଦେଖ ମରିଚ, କେତେ ସବୁ ମରିଚ ଆସିଛେ, ଆଉ ଖରାନେ ତ ପୁରା ଚକଚକି ଯାଉଛେ ମରିଚ। ଆଉ ମୁସ୍କାନକେ ଆନି ଦେଇଥିଲେ ବଡ଼ମା ଜଣେ, ମକା ଆନି ଦେଇଥିଲେ। ସେ ମକାକେ ଦେଖ, ସେ କାଣା ଷ୍ଟାଇଲ କରୁଛେ ଯେ ଦେଖ, I shadow, lipstick, ତାର୍ ବ୍ରଶ ବନେଇଛେ ସେ ମକାର ତାର୍ ବାଲକେ। ତାକେ ଏତେ ମଜା ଲାଗୁଛେ ସେ ମକାକେ ଯେ ନାଇଁ କହନା, ମୁହଁ ସାରା ନିକେ ସେ ପୁରା ଲଗେଇ ହଉଛେ। ଆଉ ହିଟାବାକେ ଯେ ମନ୍ ନାଇଁ କରୁଥି, ତାପରେ ଖାଇବାକେ ମନ୍ ହେଲାକେ ସେ ଏବେ ହିଟଉଛେ। ଏବେ ଦେଖ, କେତେ ତାର ଗେଲ ଆଦର କରୁଛେ ସେ ମକାକେ, ନାଇଁ କହନା। ତାପରେ ସେ ମକାକେ ହିଟେଇ ପକାଲା, ହିଟେଇ ପକେଇକିନା ପୁଡ଼େଇ ଦିଅ ବୋଲି କହେଲା, ମୁଇଁ ତାକେ ନେଇକିନା ପୁଡ଼େଇ ଦେସି। ତେନେ ବି ସେ ମକାକେ ଖେଲବାର୍ ଥି ଏକା ସେ ମାତିଛେ। ମକା ହିଟାବାର୍ ଲାଗି ତାର୍ ତ ମନ୍ ଟିକେ ବି ନାଇଁ ନା। ଏଟା ନେଇକେ ଖାଇବାର୍ ବି ମନ୍ ଅଛେ, ହେଥିର୍ଲାଗି ମକାକେ ପୁଡ଼େଇ ମଗାଲା। ଆମ ଘର୍ ପାଖେ ଗୁଟେ ବଡ଼ମା ଘର୍ ଅଛନ୍, ତ ସେ ବଡ଼ମା ଘରେ ଜାଣା ଜିନିଷ୍ ବି ଆନଲେ ସେ ବଡ଼ମା ଆର୍ ବଡ଼ବାପା କିଛି ଜିନିଷ୍ ବି ମୋର୍ ଝିଅକେ ଛାଡ଼ିକିନା ନାଇଁ ଖାନ୍। ଏଟା ବଜାରରୁ କିଣି ଆନିଥିନେ ଯେ ଏଟା ତାର୍ ଲାଗି ବି ଗୁଟେ ମକା ଆନିଦେନେ ଯେ ସେ ମକାକେ ଖେଲଲା ଖେଲଲା ଆଉ ଲାଷ୍ଟକେ ନିକେ ଦେଖ କେତେ ଖୁସିନେ ସେ ବାଲ୍‌କେ ବି ନିକେ, ମକାର ବାଲ୍‌କେ ବି ନିକେ ଖେଲୁଛେ ସେଟା। ତାପରେ ସେ ଖୁସିରେ ନିକେ ମକାକେ ହିଟାଲା ଆଉ ପୁଡ଼େଇ ଦିଅ ବୋଲି କହେଲା। ତ ଆମ ଘରେ ଏଇଟା ଦେଖ ଚୁଲ୍ହା ତ ନାଇଁ ନା, ମୁଇଁ ତାକେ ନେଲି ଆଉ ଗ୍ୟାସ୍ ଉପରେ ତାକେ ପୁଡ଼େଇ ଦେଲି ଉଲ୍ଟେ ପୁଲ୍ଟେ ଉଲ୍ଟେ ପୁଲ୍ଟେ କରିକିନା। ଚୁଲ୍ହାର ଟା ବହୁତ ଟେଷ୍ଟ ଲାଗ୍ସି, ଗ୍ୟାସ୍‌ର ଟା ଟିକେ ଏତେ ଖାସ୍ ନାଇଁ ଲାଗଲେ ବି ଆଉ କାଣା କରାଯିବା, ଅପସନ୍ ତ ନାଇଁ ନା। ତ ଗ୍ୟାସ୍‌ରେ ମୁଇଁ ସେ ମକାକେ ପୁଡ଼େଇ ଦେସି। ତ ଫେର୍ ମୁଇଁ ବାହାରକେ ଯେତେବେଲେ ଆସ୍ଲି, ଦେଖିଲି ଯେ ବର୍ଷା ଷ୍ଟାର୍ଟ କରିଦେଲାନ, ବର୍ଷା ଭୁରି ଭୁରି ହଉଛେ। ଫେର୍ ଇଆଡ଼େ ଦେଖିଲା ବେଲେ ଏତେ ସାରା କପଡ଼ା ଆଜି ମୁଇଁ ସଫା କରିଛେଁ, ଭେଲ୍ ଭିଜି ଯିବା କେଁ ବୋଲି ଡରୁଥିଲି। ତାପରେ ଛାଡ଼ିଦେଲି, ବର୍ଷା ହଉ କି ଯାହା ବି ହଉ, ଆଉ ଓଦାଟାକେ ନେଇକିନା କେନ ରଖ୍‌ବି? ତାପରେ ଟିକେ ଗଲା ପରେ ସେ ଛାଡ଼ିଗଲା। ତାପରେ ମୁସ୍କାନ ଇଆଡ଼େ ଦେଖ କେତେ ସୁନ୍ଦର କିନା ଗୁଟେ ଘର୍ ତିଆରି କରିଛେ। ତାର୍ ଘର୍‌କେ ଦେଖିକିନା ମତେ ମୋର୍ ପିଲା ଦିନର୍ କଥା ସବୁ ସୋର୍ ପଡ଼ିଯାଉଛେ। ଇନ ସେ ହାତୀ ଗୁଟେ ବି ରଖିଛେ, କେତେ ସୁନ୍ଦର କିନା ପୁରା ଘରର ବାଉଣ୍ଡ୍ରି କରିକିନା, ଘରର ଆଗାଡ଼େ ତାର୍ ପ୍ଲେଟ୍ ପକେଇଛେ ଚାଲିକିନା ଆସବାର୍ ଲାଗି, ଆଉ କେତେ ସୁନ୍ଦର ହେଇଛେ ସେ ଘର୍। ତାପରେ ବାହାରେ ମୋର୍ ଲେମନ ଗ୍ରାସ୍‌ର ଗଛ୍ ଏନ୍ତା ସୁନ୍ଦର ହେଇଛେ ଦେଖ। ଆଉ ଏଇଟା ହେଲା ଗୁଟେ ଅଁଲା ଗଛ୍, ଅଁଲା ଗଛ୍ ବି କେତେ ସୁନ୍ଦର ହେଇଛେ। ତାପରେ ଆମର୍ ଗାଁରେ ଛୁଆମାନେ ଗଣେଶ ପୂଜା ପାଲନ କରୁଛନ୍, ତ ମୋର୍ ବାବୁ ବି ଯାଇକିନା ଏଇଟା ଗଣେଶ ମୂର୍ତ୍ତି ବନାବାର୍ ଥି ବହୁତ ପରିଶ୍ରମ କରିଛେ, ଦିନ ରାତ ପରିଶ୍ରମ କରିଛେ। ଆଉ ଏତେ ସୁନ୍ଦର କିନା ଗଣେଶ ମୂର୍ତ୍ତି ତିଆରି କରିଛନ୍ ଦେଖ, ଛୁଆମାନେ ନିଜର ହାତରେ ତିଆରି କରିଛନ୍। ପିଲାମାନେ ଦେଖ, ତାଙ୍କର୍ ନିଜର ପଇସାରେ ଲଗେଇକିନା ସେମାନେ ଆଜି ଅନ୍ନ ଭୋଗ ବାଣ୍ଟୁଛନ୍। ଆଜି ମିଠା ଭାତ ଆଉ ଡାଲମା ଭାତ ପୁରା ସବୁ ପଡ଼ା, ପୁରା ଚାଲିଯିବା ରାସ୍ତା ଯାକ ଷ୍ଟାର୍ଟ କରିକିନା ଯେତେ ଗାଡ଼ି ମଟର ଆଉଛେ ସମସ୍ତଙ୍କେ ସେମାନେ ଡାକି ଡାକି ସୁନ୍ଦର କିନା ଦେଇଛନ୍। ମୋର୍ ଖାନା ବି ଷ୍ଟାର୍ଟ ହେଇଗଲା। ମୁଇଁ ବି ଡାଲମା ଭାତ ତରକାରୀ କରିକିନା ଖାଉଛେଁ। ଆଉ ବାବୁ ବି ଆନି ଦେଇଥିଲା ପ୍ରସାଦ ମିଠା ଭୋଗ, ଆଉ ସେଟା ବି ମୁଇଁ ଖାଇଲି। ଆଉ ଆଜିର ଡାଲମା ଭାତ ତରକାରୀ ବହୁତ ଟେଷ୍ଟି ହେଇଥିଲା, ବହୁତ ଭଲ୍ ଲାଗଲା। ତାପରେ ଖାଇକିନା ମୁଇଁ ଟିକେ ରେଷ୍ଟ କଲି। ରେଷ୍ଟ କରି ସାରିଲା ପରେ ମୁଇଁ ଟିକେ ଏଇଟା ଖେତ୍ ଆଡ଼େ ବାହାରଲି। ତ ଖେତ୍ ଆଡ଼େ ଏଇଟା ମୁଇଁ ଯାଉଛେଁ। ଖେତ୍ ଟିକେ ମୋର୍ ଦୂର୍ ଅଛେ, ଆଉ ଟିକେ ଜଲ୍ଦି ବାହାରି ପଡ଼ଲି, ଚାଲି ଯିବାର୍ ଲାଗି ବହୁତ ଦୂର୍ ପଡ଼୍ସି। ତ ଖେତ୍‌କେ ଆସିକିନା ମୁଇଁ ଦେଖ ମୋର୍ ଗୋଡ଼ରେ ଚୁଟକି ପାଉଁଜି ସବୁ ଖୋଲି ଦେଇଛେଁ ମୁଇଁ। କାଏଁଯେ ବେଲେ ଖେତ୍ ଭିତରକେ ଯେତେବେଲେ ପଶବ, କାଦୋ ବହୁତ ହେସି। ତ କାଦୋରେ ଯଦି ପାଞ୍ଜୁଲ ହଜିଗଲେ କି ଚୁଟକି ହଜିଗଲେ ଆଉ ମିଲବାର୍ ଚାନ୍ସ ନାଇଁନ। ତ ମୁଇଁ ସବୁ ଖୋଲି ଦେଇଛେଁ, ଖୋଲି ଖୁଲା କରିକିନା ମୁଇଁ ଖେତ୍ ଆଡ଼େ ବାହାରି ପଡ଼ିଛେଁ। ତ ଖେତ୍ ଭିତରକେ ଗଲେ ଦେଖ, ଖେତ୍ର ହିର୍ ଭିତରେ ଭିତରେ ଏନ୍ତା ସବୁ ଧଲା ଧଲା ଫୁଲ୍ ଫୁଟିଛେ, ଦେଖିଲେ ଦୂରରୁ ବହୁତ ସୁନ୍ଦର ଦିଶସି। ଆଉ ଖରା ବହୁତ ହଉଛେ। ତ ମୁଇଁ ଏନ୍ତା କରିକିନା ଦେଖ କିଛି ଝାର୍ ବି ଘିଚିଛେଁ। ତ ଧାନ୍ ଦେଖ କେତେ ସୁନ୍ଦର ହେଇଛେ, ଆଉ ପୁରା ସବୁଆଡ଼େ ପୁରା ସବୁ ପୁରା ହରିୟାଲି ଏନ୍ତା ସୁନ୍ଦର ପୁରା ସମାନ ଦେଖାଯାଉଛି, ଭେଲଭେଟ କପଡ଼ା ଯେନ୍ତା ଦେଖାଯାଏସି ହେନ୍ତା ଦେଖାଯାଏସି। ଦେଖ କେତେ ସୁନ୍ଦର। ବାକି ଭିତରକେ ଯଦି ପଶିଦେଲ, ଡୁଲି ଭିତରକେ ଯଦି ପଶିଦେଲ ବେଲେ ପୁରା କାଦୋ ଆଁଠେକ୍ ଅଛେ ନା। ଆର୍ ଦେଖ ମୋର୍ ଝାର୍, ଏନ୍ତା ସବୁ ଜିନିଷ୍ ମାନକେ ଝାର୍ ଘିଚସନ୍। ଦେଖ ଧାନ୍ ଆରୁ ଝାର୍ ତ ସମାନ ଏକା ଦେଖାଯାଏସି, ବାକି ବାଛି ଜାନବାର୍ ଅଛି। ତ ଇନ ଇଟା ସବୁ କେତେ ପ୍ରକାର ନାଁ ମାନେ ବି ଅଛି ସେଥିର୍। ଝାର୍ ସାଙ୍ଗେନେ ପୁରା ଧାନ୍ ମିଶିକିନା ରହିଯାଇଥିସି, ତାକେ ଚିହ୍ନି ଚିହ୍ନି ଘିଚବା କାଜେ ପଡ଼୍ସି। ତ ଧାନ୍ ଦେଖ କେତେ ସୁନ୍ଦର ହେଇଛେ, ପୁରା ସୂର୍ଯ୍ୟ କିରଣରେ ପୁରା ଚକଚକି ଯାଉଛେ ଧାନ୍। ଆଉ ମୁଇଁ ବି ଭିତରେ ଭିତରେ ପଶିକିନା ଯେନ୍ ଝାର୍ ମାନେ ଛାଡ଼ି ହେଇଯାଇଛେ, ମୁଇଁ ତାକେ ଘିଚି ପକଉଛେଁ। ତ ସଫା ହେଇଛେ, ପାଏନ୍ ବି ବେଶୀ ନାଇଁ ନା। ଆଉ ଥରେ ଅଧେ ଯଦି ବର୍ଷା ହେଲେ ଏକା ଧାନ୍ ଭଲ୍ ହେବା। ଆଉ ଯେନ୍ଟା ଟିକେ ଖାଲ୍ ଖାଲ୍‌ରେ ପାନି ରହିଛେ, ଆଉ ବାକି ଆଡ଼େ ସବୁ ଶୁଖି ଯାଇଛେ। ତ ଦେଖ, ଏଇଟା ହେଲା ଝାର୍। ତ ମୁଇଁ ଡୁଲି ଭିତରେ ପଶିଛେଁ ଆଉ ଝାର୍ ଟିକେ ଟିକେ ଦେଖୁଛେଁ। ମଝି ମଝିନେ ବହୁତ ବଡ଼ ବଡ଼ ସବୁ ଝାର୍ ବି ରହିଯାଇଛେ। ଦେଖିଲେ ସଫା ଦିଶୁଛେ ସିନା ନା, ବାକି ଯିଏ ଭିତରକେ ପଶବ ସିଏ ଏକା ଜାନବ। ଧାନ୍ ଚାଷ୍ କରବାଟା ଏତେ ସହଜ ନାଇଁସେ, ବହୁତ କଷ୍ଟ, ବହୁତ ପରିଶ୍ରମ କରବା କାଜେ ପଡ଼ସି। ଆଉ ଯଦି ଧାନ୍ ନାଇଁ ହେଲା ବେଲେ ବହୁତ ବାଧି ଯିବାର କଥା ଏ, ତାକେ କିଡ଼ା ଲାଗିଗଲେ ବି ବହୁତ ବାଧି ଯିବାର କଥା ଏ, ତାକେ ବହୁତ ଧ୍ୟାନ ସେ ଦେଖବାକେ ପଡ଼ସି। ତାପରେ ମୁଇଁ ଖେତ୍ରୁ ବାହାରି ପଡ଼ଲି ଘର୍ ଯିବାର୍ ଲାଗି। ତ ଇନ ରାସ୍ତାରେ ମୋର୍ ଚପଲ ରଖିଦେଇଛେଁ। ଦେଖ, ହିର୍ ମାନକେ ଏନ୍ତା କରିକିନା, ଫାର୍ ମାନତି ଏନ୍ତା କରିକିନା ମାଏଟ୍ ଚୁମୁଡ଼ି ଦେଇକିନା ବା ତାକେ ଛିକି ଦେଲେ ପାଏନ୍ ନାଇଁ ଯାଏନା। ତ ଏନ୍ତା କରିକିନା ଫାର୍ ବାନ୍ଧସନ୍। ତ ଏଇଟା ଫାର୍ ବନ୍ଧା ହେଇଛେ ଦେଖ, ଆଉ ଦୂରରୁ ଦେଖ ଆମର୍ ଖେତ୍ କେତେ ସୁନ୍ଦର ଦିଶୁଛେ। ଏଟା ନାନୀ ଘର୍ ଖେତ୍ ଦେଖ, ଏଟା ନାନୀ ଘର୍ ଖେତ୍ରେ ବହୁତ ସାରା ଝାର୍ ଅଛେ। ନାନୀ ଘରେ ଧାନ୍ ସଫା ନାଇଁ କରବାର୍ ତା, ବେଲେ ଝାର୍ ଘିଚା ନାଇଁ ସରାବାର୍ ତା, ତ ତାଙ୍କର୍ ଖେତ୍ରେ ବହୁତ ସବୁ ଝାର୍ ଅଛେ। ତ ମୁଇଁ ଚାଲଲି ଘର୍ ଆଡ଼େ ଯିବାର୍ ଲାଗି। ଇନ ଟିକେ ଗୋଡ଼ ଗୁଡ଼ା ଟିକେ ଧୋଇ ଦେଇକିନା, କାଦୁ କାଦୁ ହେଇଛେ ଗୋଡ଼, ତ ଇନ ଟିକେ ଗୋଡ଼ ଗୁଡ଼ା ଧୋଇକିନା ମୁଇଁ ବାହାରକେ ବାହାରଲି। ଇଟା ଖେତ୍ରେ ଦେଖ କେନ୍ତା କିଡ଼ା ମାନେ ସବୁ ଦେହିରେ ଲାଗ୍ସି। ଦେଖ, ଇଟା ଯେତେ ଜୋର୍ ଜୋର୍ ସେ ଚାପ୍ସି ଯେ କହନି ନା। ତ ଏନ୍ତା ସବୁ କିଡ଼ା ମାନେ ଖେତ୍କେ ଗଲ ବେଲେ ଉଡ଼ି ଉଡ଼ି ସେ ଚାପ୍ସି। ତ ରାସ୍ତା ଯାକ ଏଇଟା ସବୁ ଅଛି, କପା ଚାଷ କରାହେଇଛି। ଏଇଟା ହେଲା କପା ବେର୍। ଏଇ ରାସ୍ତା ହେଇକିନା ମୁଇଁ ଏନ୍ତି ରୋଡକେ ବାହାରଲି। ତ ଏ କପା ଗଛରେ ଦୁଇ କଲର ଫୁଲ୍ ଫୁଟସି, ହ୍ୱାଇଟ୍ କଲର ଆଉ ପିଙ୍କ କଲର। ଘରକେ ଆସି ସାରଲି। ଘରକେ ଆସି ସାରଲା ପରେ ମୁଇଁ କପଡ଼ା ଚେଞ୍ଜ କରିକିନା ଚା ବନେଇଲି। ଆଉ ଚା ବନେଇ ସାରଲା ପରେ ଟିକେ ଅଟାର ଚକୁଲି ବନେଇକିନା ଖାଇଲି। ତାପରେ ମତେ ଫ୍ରେଶ ଲାଗଲା। ତ ଆଜିର ଭିଡିଓକେ ମୁଇଁ ଏ ପାଖେ ରଖୁଛେଁ। ତ ମୋର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ ସିଓର କରିଦେବେ, ନାଇଁ ଭୁଲବେ। ଆଉ ମିଲମା ଗୁଟେ ନେକ୍ସଟ ଭିଡିଓରେ। ସେ ପତେ ଟାଟା, ବାଏ ବାଏ।